ନମସ୍କାର, ରଣା ଆୟୁର୍ବେଦ ଉପଚାରରେ ଆପଣମାନଙ୍କର ସ୍ୱାଗତ। ଆସୁନ୍, ଆଜି ଆମେ ଜାଣମା ଯେ ଯେନ୍ମାନଙ୍କର ବାଇଲଟା ଚନ୍ଦା ହେଇଯାଉଛେ, ମୁଣ୍ଡରୁ ବାଇଲ ଝଡ଼ି ଯାଉଛେ, ଆଉ ବାଇଲ ଉଠବାର୍ ଲାଗି ଟାଇମ୍ ଲାଗୁଛେ, ସେ ଜିନିଷର ବିଷୟରେ ଆଜି ଆମେ ଜାଣମା। ତ ଫ୍ରେଣ୍ଡ, ଆସୁନ୍, କେନ୍ କେନ୍ ଜିନିଷଟା ୟୁଜ୍ ହେବା ମୁଇଁ ଆପଣମାନକେ ଦେଖଉଛେଁ, ଆଉ କେନ୍ତା କରି ୟୁଜ୍ କରବେ ସେ ଜିନିଷର ବିଷୟରେ ମୁଇଁ ଆପଣମାନକେ ବତଉଛେଁ। ତ ଆପଣମାନେ ଦେଖିପାରୁଥିବେ, ଦେଖୁନ୍, ଏଇଟା ହେଲା ଜାଇଫଲ, ଆଉ ଏଇଟା ଅଛେ ଆମର୍ ଗୁଟି ମରିଚ ଅଛେ, ଯେନ୍ଟାକି କାଲି ମିର୍ଚି। ତ ଆପଣମାନେ କାଣା କରବେ, ଏଇ ଦୁଇଟାକେ ଆଉ ଏଟାର୍ ସାଙ୍ଗେ ମନ୍ଦାର ଫୁଲ୍ ନେବେ ଆପଣମାନେ। ମନ୍ଦାର ଫୁଲ୍ ତ ଜାଣିଛନ୍, ଯେନ୍ଟାକି ଆମେ ଦେବୀ ଦେବତାକେ ପୂଜା କରବାର୍ ଲାଗି ୟୁଜ୍ କରସୁଁ, ଚଢ଼ାସୁଁ। ତ ମନ୍ଦାର ଫୁଲ୍ ନେବେ, ତାର୍ ସାଙ୍ଗେ ମିକ୍ସ କରି କରି ଆପଣମାନେ ଯେନ୍ ଜାଗାରେ ବାଇଲ୍ ଝଡୁଛେ, ଯେତ୍କି ଏରିଆରେ ବାଇଲ୍ ଝଡୁଛେ, ସେ ବାଇଲ୍ ଝଡ଼ଲା ଜାଗାରେ ବାଟି କରି ରାତିରେ ଛାପି ଦେବେ। ଛାପି ଦେଲା ପରେ ଘଣ୍ଟେ 2 ଘଣ୍ଟା ରହେବା। ଆଉ ଆପଣ ଧୁଇଦେବେ ବୋଲେ ବି ଚଲବା, ନାଇଁ ତ ତା ଆର ଦିନ ସକାଲେ ବି ଧୁଇବେ ବୋଲେ ବି ବହୁତ ଭଲ୍ ହେବା। ଆଉ ଆପଣ ଯେନ୍ ଦିନ ଛାପବେ, ସେ ପହଲା ଦିନୁ ଏକା ଆପଣ ଜାଣିପାରବେ, ଇଏ ଯେନ୍ ଜୀବାଣୁଟା ଥିବା, ଯେନ୍ ଜୀବାଣୁଟା ଅଛେ, ଯେନ୍ଟାକି ଆମର୍ ଉଇ ହୁଙ୍କା, ଉଇ ମାରି ଦେସି, ଆମର୍ ଚାଷ୍ କଲେ ଗଛ୍କେ ଚେର୍ରେ ଉଇ ମାରି ଦେସି, ତ ଗଛଟା କାଣା ହେସି, ଝଡ଼ି ପଡ଼୍ସି। ସେ ଟାଇପ୍ର ଯେନ୍ ଭିତରଟା ଜୀବାଣୁ ରହୁଛେ, ସେ ଜୀବାଣୁକେ ମାରବା। ଆପଣ ପହଲା ଦିନରୁ ଏକା ଜାଣିପାରବେ। ପେଷ୍ଟ ଲଗାଲା ପରେ, ଗୁଟି ମିର୍ଚି, ଜାଇଫଲ ଆଉ ମନ୍ଦାର ଫୁଲର ପେଷ୍ଟ ଲଗାଲା ପରେ ପହଲା ଦିନରୁ ଏକା ଜାଣିପାରବେ ଯେ ସେ ଜୀବାଣୁଟାକେ ମାରୁଛେ କି ନାଇଁ ବୋଲିକରି। ପହଲା ଦିନରୁ ଆପଣମାନକେ କୁଣ୍ଡାଲା ବାଗିର୍ ଲାଗ୍ବା, ଜୀବାଣୁଟା ମରବା। ଆଉ ସେ 2-4 ଦିନ, 8 ଦିନ ଲଗାଲା ପରେ ଆଉ ସେନ୍ତା କିଛି ନାଇଁ ହେନ। 15 ଦିନ ଲଗାଲା ପରେ ଆପଣମାନେ କାଣା କରବା, ଧୀରେ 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 ଆପଣମାନଙ୍କର ଯେନ୍ ବାଇଲଟା ଝଡ଼ି ଯାଉଛେ, ସେ ଜାଗାରେ ନୂଆ ବାଇଲ ବାହାରବାର୍ ଲାଗି ଇଟା ହେବା, ଗ୍ରୋଥ୍ ହେବା, ନୂଆ ବାଇଲ ଟିକେ ଟିକେ ବାହାରବାର୍ ଲାଗି ଦେଖାଯିବା। ତ ଫ୍ରେଣ୍ଡ, ଯେନ୍ମାନଙ୍କ ବି ଚନ୍ଦାପଣ ଅଛେ, ବାଇଲ ଝଡ଼ି ଯାଉଛେ, ମୁଣ୍ଡ ବୁଲଉଛେ, ସେ ସବୁ ଲୋକ୍ ତାମାନେ ଏଇ ମେଡ଼ିସିନଟା ଜରୁର ଗୁଟେ ପାର୍ ଟ୍ରାଏଲ୍ କରି କରି ଦେଖୁନ୍। ଆଉ ଆଜି ଆମେ ଜାନଲା କେନ୍ତା କରି ଚନ୍ଦାପଣରୁ ମୁକ୍ତି ପାଏମା, ବାଇଲ ଝଡ଼ି ଯାଉଛେ, ସେ ସବୁ ସମସ୍ୟାରୁ ମୁକ୍ତି ପାଇପାରମା। ତ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଥିବା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ, ବେଶୀରୁ ବେଶୀ ଟିକେ ସେୟାର କରବେ, ବେଲ୍ ନୋଟିଫିକେସନ୍ ଅନ୍ କରବେ। ମିଲମା ଆଉ ଗୁଟେ ଭିଡ଼ିଓରେ, ରହିଲି, ନମସ୍କାର।